ମୁଗ ବରା, ପୁରୀ, ଦହି ବାଇଗଣ ଆଉ ଡାଲି, ଏତ୍କି ଅଛେ ମା ଲକ୍ଷ୍ମୀଙ୍କର ପ୍ରସାଦ। ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କୁ ମୋର୍ ନମସ୍କାର, ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ। ତ ଆଜି ହଉଛେ ବୁଧବାର, ମାଣବସା ଗୁରୁବାର ଲାଷ୍ଟ ପାଳି। ତ ବୁଧବାର ଦିନ ଏଟା ଦେଖୁନ୍, ମୁଇଁ ଝୁଟି ପକେଇ ଦେଇଛେଁ, ଆଉ କେନ୍ତା ଦିଶୁଛେ କମେଣ୍ଟରେ କହେବେ। ଆଉ ଭଲ୍ ଲାଗିଥିଲେ ଲାଇକ୍ଟେ କରିଦେବେ, ଚ୍ୟାନେଲ୍ରେ ନ୍ୟୁ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଉଦାରେ ତ ଏତେ ଜନା ନା ପଡ଼େ, ଶୁଖିଲେ ଟିକେ ଜନା ପଡ଼୍ସି। ତ ଏଟା ଝୁଣ୍ଟି ଝୁଣ୍ଟା ଦେଇ ସାରିଲା ପରେ ଦେଖୁନ୍, ଏଟା ମୁଇଁ ଦୀପ ସବୁ ସଜେଇ ଦଉଛେଁ, କାଏଁ କି ପାହାନ୍ତିଆନୁ ଉଠବାକେ ପଡ଼୍ସି ବେଲେ ସବୁ ଦୀପ ଦୀପ ରେଡ଼ି କଲା ବେଲକେ ହରବର ହେଇଥିସି। ତ ସେଥିଲାଗି ମୁଇଁ ଆଗତୁରିଆ ଏଟା ରେଡ଼ି କରିଦେଇଛେଁ ସବୁ ଦୀପ ପାଞ୍ଚଟା, ଛଅଟା, ଫୁଲ, ଫଳ, ଅଏଁଲା ଡାଲ୍, ଆମ୍ ଡାଲ୍। ଦେଖୁନ୍, ଏଟା ଖଟଲି ବି ଧୁଇ ଦେଇକି ଥୁଇ ଦେଇଛେଁ। ଏନ୍ତି ସବୁ ଜିନିଷ ମୁଇଁ ରେଡ଼ି କରିକି ରଖିଦେଇଥିସି। ମା'ଙ୍କର ବସ୍ତ୍ର ବି ରଖିଦେଇଛେଁ, ଯେନ୍ତାକି ସକାଲୁ ଟିକେ ସୁବିଧା ହେବା ବୋଲିକି। ଆଉ ଏଟା ଦେଖୁନ୍, ଗୁରୁବାର ଦିନର ସକାଲର ଭିଡ଼ିଓ ଥିଲା। ଆଉ ଏଟା ମୁଇଁ ବନ୍ଧେଇ ଦଉଛେଁ ପହେଲା। ଆଉ ବାହାରେ କୁହୁଡ଼ି ଦେଖୁନ୍ କେତେଟି ହେଇଛେ ଯେ, ଆଉ ବହୁତରେ କୁହୁଡ଼ି ଧରିଛେ। ତ ଏଟା ଗାଧି ପାଧେଇକି ପଲେଇ ଆସ୍ଲି ଏଟା ପୂଜା କରବାର୍ ଲାଗି। ତ ପହେଲା ମୁଇଁ ସବୁବେଲେ ବାହାରୁ ଏକା ପୂଜା କରସିଁ। ତ ଏଠାନେ ମୁଇଁ ମା'ଙ୍କୁ ବନ୍ଦାବାର୍ ଲାଗି ପଲେଇ ଆସ୍ଲି। ବାହାରେ ବନ୍ଦେଇ ଦେବି। ଆଉ ଝୁଟିଟା ଦେଖୁନ୍ କେନ୍ତା ଦିଶୁଛେ, କମେଣ୍ଟରେ କହେବେ, ଆଉ ଭଲ୍ ଲାଗୁଛେ କି ନାଇଁ ଯେ। ତ ଏଠାନେ ଏଟା ମୁଇଁ ମା'ଙ୍କୁ ବନ୍ଦେଇ ଦଉଛେଁ। ବନ୍ଦେଇକିନା ତାପରେ ଏବେ ଘରେ ପୂଜା କର୍ମି। ତ ଏନ୍ତା କିନା ମୁଇଁ ଝୁଟି ଦେସି। ଆଉ ଥଣ୍ଡା ବି ବହୁତଟେ ଲାଗଲାନ, ଏଟା ଲାଷ୍ଟ ପାଲି ଗୁରୁବାର ଅଛେ। ତାପରେ ଇନେ ତୁଲସୀ ଗଛରେ ବି ପୂଜା କରିଦେସି। ତାପରେ ଯାଇକିନା ମୁଇଁ ମା ଲକ୍ଷ୍ମୀଙ୍କୁ ବସାସି। ତ ଏନେ ଫୁଲ ଦେଇକି ବନ୍ଦେଇ ଦଉଛେଁ। ତ ଏଠାନେ ଦେଖୁନ୍, ମା ଲକ୍ଷ୍ମୀଙ୍କୁ ବସେଇ ଦେଇକି ପୂଜା କରିଦେଲିନ। ଆମର୍ ମା ଲକ୍ଷ୍ମୀ କେନ୍ତା ଦିଶୁଛନ୍, କମେଣ୍ଟରେ କହେବେ। ତ ମୁଇଁ ଏନ୍ତା କିନା ପୂଜା କରସିଁ। ଆଉ ପୂଜା ଏଟା ସକାଳର ପୂଜା ସରିଗଲା। ଏବେ ଦେଖୁନ୍, ମୁଇଁ ପଲେଇ ଆସିଛେ ବେଳା ପୂଜା ଲାଗି, ଏଟା ରାନ୍ଧବାର୍ ଲାଗି। ତ ପହେଲା ମୁଇଁ ପିଠା ବନେଇ ଦଉଛେଁ। ଆଜିକା ମୁଇଁ ସୁଜିର କାକରା ଆଉ ମଣ୍ଡା ପିଠା କରିଥିଲି। ତ ଏଠାନେ ମୁଇଁ ବନେଇ ଦଉଛେଁ ଆଉ ଆମର୍ ଆଜ୍ଞା ଏଟା ଛାନି ଦଉଛନ୍। ତ ଏଟା ଦେଖୁନ୍, କାକରା ପିଠାକେ ମୁଇଁ ଏନ୍ତା ବେଲି ଦଉଛେଁ ଆଉ ଛୋଟିଆ ଗ୍ଲାସ୍ରେ ରାଉଣ୍ଡ ରାଉଣ୍ଡ କରିକିନା କାଟି ଦଉଛେଁ ବେଲେ ପୁରା ବଢ଼ିଆ ମସ୍ତ ହଉଛେ। ତାର୍ ସାଙ୍ଗେ ମୁଇଁ ଏନେ ବନେଇଛେଁ ଆଜକା ମୁଗ୍ ବରା। ଆଉ ମୁଇଁ ପହେଲା ପାଲି ଇଟା ମୁଗ୍ ବରା ନା ବନେଇଥାଇ, ତ ଭାବଲି ଆଜକା ବନେଇ ଦେସି ବୋଲିକି, ତ ହେଥିଲାଗି ବନେଇ ଦେଇଛେଁ। ରସ୍ ବରା, ତାର୍ ସାଙ୍ଗରେ ନୁନିଆଟା ବି ବନେଇଛେଁ। ତ ଏନ୍ତା କିନା ମୁଇଁ କରସିଁ, ଯେନ୍ଟା ଯେନ୍ ପାଲିରେ ସୁବିଧା ହେସି, ସେନ୍ତି। ତ ଏନେ ମୁଗ୍ ବରା ଆମର୍ ଦେଖୁନ୍, ପୁରା ମସ୍ତ ଫୁଲିକିନା ବଢ଼ିଆ ହେଇଛେ। ତ ଏଟା ଚିତଉ ପିଠା ବନେଇଛେଁ, ଫାର୍ଷ୍ଟ ଟାଇମ୍ ବନେଇଛେଁ, ବାକିରେ ଭଲ୍ ହେଇଥିଲା। ମା ଲକ୍ଷ୍ମୀଙ୍କର ଅତି ପ୍ରିୟର ମା ପିଠା। ତ ଏଟା ପିଠା ପିଠି ସବୁ ତ କରିସାରିଦେଲି। ଏବେ ଏଟା ମୁଇଁ ଦେଖୁନ୍ ତରକାରୀ ରାନ୍ଧୁଛେଁ। ଆଜକା ମୁଇଁ ପତରକୁବିର ତରକାରୀ କରୁଛେଁ। ତ ଏଟା ପତରକୁବିକେ ସବୁ କାଟି କୁଟା ଦେଇକିନା ମସଲାରେ କଷି ଦେଇକିନା ଏବେ ମୁଇଁ ଏଟା ଦେଇ ଦଉଛେଁ। ଆଜ୍ ତ ବିନା ପିଆଜ ରସୁଣର ସାଧା ତ ଆଜି ଅଛେ, ତ ସେଥିଲାଗି ଏଟା ଜଲ୍ଦି ହେଇଯାଏସି। ତ ଏନେ ଦେଖୁନ୍, ରେଡ଼ି ହେଇଗଲା ମୋର୍ ସବୁ ରନ୍ଧା ବଢ଼ା, ଆଉ ଭାତ, ଡାଲି, ତରକାରୀ, ଖିରି, ପୁରୀ, ପିଠା, ଦହି ବାଇଗଣ, ଏନ୍ତିକିନା ସବୁ ବନେଇ ଦେଇଛେଁ। ଆଉ ସବୁ ଭିଡ଼ିଓ କଲେ ତ ଲଙ୍ଗ୍ ହେଇଯିବା, ସେଥିର୍ଲାଗି ମୁଇଁ ଟିକେ ଟିକେ ଦେଖେଇ ଦେଇଛେଁ। ତ ଏଠାନେ ପୂଜା ଲାଗି ମୁଇଁ ବାହାର୍ କରିଦଉଛେଁ ଦେଖୁନ୍। ତ ଏନ୍ତିକିନା ମୁଇଁ ପୂଜା କରସିଁ। ତ ଏଠାନେ ଦେଖୁନ୍, ବେଳାର ଭୋଗରେ ମୁଇଁ ଏଟା ବନେଇକିନା ଭୋଗ ଲଗେଇଦେଲି, ତା ସାଙ୍ଗରେ ଏଟା ପୂଜା ବି କରିଦେଲି। ତ ଏନେ ସରିଗଲା ଆମର୍ ମାଣବସା ଗୁରୁବାର ମଗଶିର ମାସର୍। ତ ଏଟା ଲାଷ୍ଟ ପାଳି ଥିଲା, ଲାଷ୍ଟ ପାଳି ପୂଜା ଆମର୍ ସରିଗଲା। ଆଉ ଏଟା ଲାଷ୍ଟ ମୁଇଁ ଏଟା ଆଳତି ବି କରିଦଉଛେଁ। ଆଉ ଇନ ବହି ଟିକେ ପଢ଼ିଦେମି ତ ସରିଯିବା। ଏନ୍ତିକିନା ମୋର୍ ପୂଜା ସରିଲା, ଗୁରୁବାର ପୂଜା। ତ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହିବେ, ଭଲ୍ ଲାଗିଥିଲେ ଲାଇକ୍ କରିଦେବେ, ଚ୍ୟାନେଲରେ ନ୍ୟୁ ଥିଲେ ସବସ୍କ୍ରାଇବ୍ କରିଦେବେ, ଫ୍ରେଣ୍ଡ, ଫ୍ୟାମିଲି, ରିଲେଟିଭ୍ ସମସ୍ତଙ୍କ ସାଙ୍ଗରେ ଭିଡ଼ିଓକେ ଟିକେ ସେୟାର କରିଦେବେ। ଆଉ ଦେଖୁନ୍।